ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ତମକୁ ମାନକୁ ଆଜିର ଏକ ନୂଆ ଫ୍ରେଶ ବଜାର ବ୍ଲଗ୍‌କେ। ତ ଇ ବଜାରଟା ହଉଛେ ଆମର ଖରମୁଡ଼ାର ବଜାର। ଆଉ ଗଲା ବ୍ଲଗ୍ ଦେଖେଇଥିଲି ମୁଇଁ କମଗାଁ ବଜାରଟା, ଇ ବଜାର ଦେଖଉଛେଁ, କାଣା କି ଇଟା ହଉଛେ ଆମର ଶ୍ରାବଣ ମାସର ବୋଲେ ତ ଲାଷ୍ଟ ରବିବାର ବଜାର। ତାପରେ ମୁଇଁ ଦେଖାମି ଭୁଦୋ ମାସ ଯେନ୍ତା ଢୁକଲା କି ସେ ବଜାରଟା ଦେଖାମି। ତ ଇ ବଜାରରେ କେନ୍ତା ରେଟ୍ ଅଛି ଆଉ ତାପରେ ଭୁଦୋ ମାସ ଆସିଲା ତୁନ୍ ଶାଗର ରେଟ୍‌ଟା କମିଥିବା କି ବଢ଼ିଥିବା ଯେ ତାପରେ ମୁଇଁ ତମକୁ ମାନକୁ ଦେଖାମି। ତ ଚାଲ, ଲାଷ୍ଟ ତକ୍ ବ୍ଲଗ୍‌କେ ଏନ୍ଜୟ କର, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନା ଭୁଲବେ ଯେନ୍ତା। ଉଇଲ୍ ଶାଗ୍ କେତେ? ଉଇଲ୍ ଶାଗ୍ ପାଏକେ 30। ଇ ସାଇଡ୍‌ରେ କିନି ବସିଥିଲା ଦେଖିପାରୁଥିବେ, ରାକ୍ଷୀ ମାନେ ଆସିକରି ବସି ବସଲାନ, କାଣା କି ଆଗକେ ତ ହଉଛେ ରାକ୍ଷୀ ପୂର୍ଣ୍ଣିମା, ସେଥିରେ ବେଲେ ଇ ସାଇଡ୍‌ରେ କିନି ସୁନ୍ଦର ସୁନ୍ଦର ରାକ୍ଷୀ ମାନେ ବି ବସିଥିଲା। ଆଉ ଇଟା ହଉଛେ ତ ଭାଙ୍ଗ ଗୁଡ଼ାକୁ ଜାନିଥିବ, ଇ ଜିନିଷ୍ ନାଇଁ ନେଲେ କିନି ଆମର ଦୁକାନଟା ପୁରା ମାନ୍ଦା ହେଇଯାଏସି। ତ ଇ ଜିନିଷ୍ ଗୁଡ଼ା ତ ଘିନି ନେମା, ତାପରେ ଦେଖମା ଫେର୍ ତୁନ୍ ଶାଗର ହାଲଚାଲ କେନ୍ତା କେନ୍ତା ଅଛେ ଯେ। ମାଜା ବି। ମାଜା ହେତେ ଗୋଟେ ହୋ। ତୁମେ ତ ବିକୁଛ, ହେତା ଗୋଟେ ବୋଧେ। ହଉଛେ ଗୁଟେ। ଇ ମାନକର୍ ନିକେ ପଲେଇ ଆଇଲି ହେଲେ ପୁରା ତାଜା, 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 ପୁରା ମସ୍ତ ଦିଶୁଥିଲା ହୋ ଶାଗ୍, ମୂଲା ଶାଗ୍ ରଖିଥିଲେ। ହେଲେ କାଁ କରବ, ଟିକେ ମାନେ ରେଟ୍ କହୁଥିଲେ। ତ ମୁଇଁ କିଛି ଜିନିଷ୍, ସବୁ ଜିନିଷ୍ ଖାଲି ପଚରେଇ ଦେଲି ଆଉ କିଛି ନାଇଁ ଘିନଲି ଆଉ ପଲେଇ ଆଇଲି। ତ ମୋର୍ ମନଟା ବି ଦୁଃଖ ଲାଗଲା, ଭାବୁଛେଁ ଯେ ତାକର୍ ବି ମନଟା ଟିକେ ଦୁଃଖ ଲାଗିଥିବା। ପୋଟଳ କେତେ? କଲରା କେତେ ଦଉଛ ହୋ? କଲରା? ହାଁ? କଲରା? 80 କରିନେଲ? ଇ ମାନକର୍ ନ କିନି ଆଜକା ଦେଖବାର୍ କେ ମିଲଲା ଗୁଟେ ଅଲଗ ଟାଇପର ମିର୍ଚା, ମାନେ କଞ୍ଚା ମିର୍ଚା ବୋଲେ ତ, ମାନେ ଏତେ ଛୋଟ ଛୋଟଟା, ସେଟା ଫେର୍ ଗୋଲ ଗୋଲଟା। ଆଉ ରାଗ ରୁଗା କରୁଥିବା କି ନା କରୁଥିବା ତ ସେଟା ତ ମୁଇଁ ନାଇଁ ଜାନି ପାରି ବୋଲେ ତ। ଇ ମାନକର୍ ତାପରେ କଙ୍କଡ଼ୋ ପଚରାଲି ତ କଙ୍କଡ଼ୋ ପା 30 ଟଙ୍କା ବୋଲେ ତ ଇ ମାନକର୍ ନ ମୁଇଁ କଙ୍କଡ଼ୋକେ ଧରି ପକାଲି ବୋଲ। ତାପରେ ପଲେଇଥିଲି ଏଟା ପାତଲ ଘଣ୍ଟା ବାଲା ନିକେ, ଆଉ ପାତଲ ଘଣ୍ଟା ଯେତେ ଲୋକ୍ ଭିଡ଼ ଯେ ନା କହନ, ଭାବୁଥ ପୁରା ଶସ୍ତା ହେଇଛେ ବୋଲିକିରି। ହେଲେ କାଁ କରବ, ତାର୍ ଡବଲ ହେଇଛେ। ଗଲା ବଜାରରେ ମୁଇଁ ଦେଖିଥିଲି, କମଗାଁ ବଜାରରେ 50 ଟଙ୍କା ଲେଖା ଥିଲା, କିନ୍ତୁ ଇ ବଜାରରେ ଆମର୍ ଗାଁରେ କିନି 70 ଟଙ୍କାରୁ 60 ଟଙ୍କା ବିକୁଥିଲେ। ତଥାପି ଲୋକ୍ ଖାଇବାର୍ ଲାଗି ଦେଖିପାରୁଥିବେ କେନ୍ ହିସାବରେ ଭିଡ଼ ଥିଲେ, କାଣା କି ଇ କେବ କିନି ପାତଲ ଘଣ୍ଟା ବହୁତ କମ୍ ଆସିଥିଲା ବଜାରକେ, ଆଉ ବିକବାର୍ ଲୋକ୍ ଜହ, ଆଉ ଖାଇବାର୍ ଲୋକ୍ ଜହ ବୋଲେ ତ ସେଥିର୍ଲାଗି ବୋଲି ରେଟ୍‌ଟା କିନି ହେଇଯାଇଥିଲା। ତ ଏଇନା ପାତଲ ଘଣ୍ଟା ଗୁଟେ ଗୁଡ଼ା ତ ଘିନି ପକାଲୁ। ମୁନଗା କେତେ ଯା ମୁନଗା? ମୁନଗା କେତେ ଲେଖା କେଜି? ସବୁ କ୍ୟା କରମି? କେଜି 20 ଟଙ୍କା ଦଉଛେ। ଇମାନକୁ ତ ତୁମେ ମାନେ କିନି ସବୁ ବଜାରେ ପାଇଯିବ ହୋ, ଇମାନଙ୍କର ତ ଲାଗି ବୋଲିକିରି ବଜାର ହେନ୍ତା ଲାଗୁଛେ। ତ ଇମାନେ ସେଓ ରଖିଥିଲେ, ମୁନଗା ରଖିଥିଲେ, ସିମଲା ରଖିଥିଲେ, ତାର୍ ସାଙ୍ଗେ କିନି ବନ୍ଧାକୋବି ରଖିଥିଲେ, ତାର୍ ସାଙ୍ଗେ ମୂଲା, କର୍ଲା, କାଙ୍କଡ଼ା କିନି ପୁରା ଡଲେ ସାମାନ ରଖିଥିଲେ। ସିଆଡ଼େ କଦେଲ ବି ରଖିଥିଲେ। ତ ସବୁ ଜିନିଷ୍ ଥିଲା। ତ ମତେ କିନି ସେଓ ଘିନବାର୍ ଥିଲା, ତାର୍ ସାଙ୍ଗେ ମୁନଗା ଘିନବାର୍ ଥିଲା। କାରଣ କି ସେନ ମୁନଗା ମୁଇଁ ପଚରେଇ, ମୁନଗା ନା ଆନିନ। ତ ସେଓ ମୁନଗା ନ ଘିନିକି ତାପରେ ବାଟେ ବାଟେ ପଲେଇ ଯାଇଥିଲି ମୁଇଁ। ପଲେଇ ଯାଇଥିଲି ଇ ଝୁରି ବାଲା ନିକେ, ଯେନ୍ଟା କି ଶୁଖା ଚିଙ୍ଗରି, ଝୁରି, ମିର୍ଚା, ଲେସୁନ ନାଇଁ ହୋ, ମଜାକ ମଜାରେ କହି ନଉଛେ, ମାନେ କିନି ଶୁଖା ଝୁରି ଆଉ ଚିଙ୍ଗରିର ପୁରା ନାନା ପ୍ରକାରର ଭେରାଇଟି ମାନେ ରଖିଥିଲେ। କାରଣ କି ଶ୍ରାବଣ ମାସ ସରବାର୍ କେ ଯାଉଛେ, ଲୋକ୍ ମାନେ ଏତକର୍ ଖେତ୍ ଖଲାର କାମ ବି ଭରଦର ଚାଲିଛେ। ତ ଏଟା ଶୁଖା ଝୁରି ଆଉ ତାର୍ ସାଙ୍ଗେ ଇହାନେ କଡି ଝୁରି ମିଲି ବସଲାନ, ତ ମସ୍ତ ମସ୍ତ ଖାଇବେ କିନି। ତାପରେ ଚିକେନ୍ ବାଲା ନିକେ ପଲେଇଥିଲି, ଚିକେନ୍ କେ ପଚରିଥିଲି। ତ ଚିକେନ୍ ତ ଆମର୍ ଇ ବଜାରରେ ରେଟ୍‌ଟା କେଭେ ନା କମେ, ଯେବେ ଦେଖବ 180 ନା ତ 160 ବିକୁଥିସନ୍। ତ ଏ ଥିଲା 160 ଟଙ୍କା, ଯେନ୍ଟା କି କମଗାଁ ବଜାରରେ ପଚରିଥିଲି ବେଲେ କିନି ଥିଲା କିନି 130 ଟଙ୍କା, ମାନେ କିନି 30 ଟଙ୍କାର ଇଆଡ଼୍ ସିଆଡ଼୍ ଦେଖିପାରୁଥିବେ। ତ ଆଜିର ବ୍ଲଗ୍‌ଟା କେନ୍ତା ଲାଗଲା, ସେଟା ଟିକେ ମତେ ବତାବେ। ଭଲ୍ ଲାଗୁଥିବା ବେଲେ କମେଣ୍ଟ କରବେ, ଭଲ୍ ନା ଲାଗୁଥିବା ବେଲେ ବି ଗୁଟେ କମେଣ୍ଟ କରିନେବେ, ତାର୍ ସାଙ୍ଗେ କିନି ନିଜର ଫ୍ୟାମିଲି ମେମ୍ବର ସାଙ୍ଗେ ସେୟାର କରିନେବେ, ଆଉ ବହୁତ ସାରା ଭଲ୍ ପାଇବାର ଦେବେ, ଆଉ ନୂଆ ନୂଆ ଲୋକ୍ ଯେନ୍ ମାନେ ଯୋଡ଼ି ହେବେ ଟିକେ ସବସ୍କ୍ରାଇବ୍ କରବାର୍ କେ ଯେନ୍ତା କି ନା ଭୁଲବେ।